Hi guys, welcome back my YouTube channel. କାଲିର୍ ଆମର୍ ମନ୍ତ୍ରୀ ଆସିଥିଲେ ଦିବ୍ୟ ଶଙ୍କର ମିଶ୍ର, MLA। ସେମାନେ ଆସିକରି କହିକରି ଗଲେ ଯେ କାଲି ନଲକୁଆଁ ହେବା ବୋଲିକରି। ଆଜି ନଲକୁଆଁ ଗାଡ଼ି ଆସିଛେ, ଦେଖାମି ତୁମକେ, ଦେଖବ। ଆମର୍ ମନ୍ଦିର ସାମନାରେ ପକା ହଉଛେ, ବହୁତ ସୁନ୍ଦର। ଦେଖିପାରୁଥିବ, ମନ୍ଦିର ସାମନାରେ ଚାଲିଛେ ନଲକୁଆଁ। ଆଉ ଜଷ୍ଟ ସରିଛେ, ପାଣି ଏବେ ବାହାରିଛେ। ବଢ଼ିଆ ଟାଇମରେ ଆସଲି ମୁଇଁ, ପାଣି ଏବେ ବାହାରୁଛେ। ବହୁତ ବଢ଼ିଆ ଦେଖ, ଲୋକ ଆଇଛନ୍, ବହୁତ ସୁନ୍ଦରରେ ଚାଲିଛେ କାମ, ଦେଖିପାରୁଥିବ। ଦେଖିପାରୁଥିବ, ପାଣି ବାହାରୁଛେ। ଆଜି 3 ନମ୍ବର ଡେ, ପୂଜା ସରଲା। ଏବେ ମ୍ୟାଚ୍ ଷ୍ଟାର୍ଟ ହେଇଥିବା। ଆଜି ଆମର ଉଦ୍ଘାଟନ ମ୍ୟାଚ୍ ଥିଲା, ଯାଉଛୁଁ। ଆମେ ମନେ ନି ପକରି ଇଆଡ଼େ ଦେଖି ଆସିଥିଲୁ, ଯାଉଛୁଁ ପିଣ୍ଟୁ ଯିମା କହେଲାକେ। ନଲକୁଆଁ ଗାଡ଼ି ଦେଖି ଯାଇଥିଲୁ। ଆରେ ଏବେ ପିଣ୍ଟୁ ବେଲା ଯେ ଖେଲ୍ ଷ୍ଟାର୍ଟ ହେଇଥିବା ନା, ମ୍ୟାଚ୍ ଚାଲିଛେ ଖରମାଲ କଣ୍ଟବେଲି। ଦେଖି ଯାଉଛୁଁ ଫିଲ୍ଡକେ। ପିଣ୍ଟୁ ଖରା ହଉଛେ ନା ବେଲା ମୋର୍ କ୍ୟାପ୍ ମାଗୁଥିଲା। ନାଇଁ ରେ, ମୁଇଁ ନାଇଁ ଦିଆ ବେଲା ଏବେ ଯାଉଛୁଁ ଏବେ। ଦେଖମା। ଫିଲ୍ଡ ପହଞ୍ଚିଲୁ। ଆମର ଫିଲ୍ଡର ରାସ୍ତା ଦେଖ, ରାସ୍ତା ବେଶୀ ନାଇଁ ନା ଭଲ୍। ଦେଖିପାରୁଥିବ କେତେ ସୁନ୍ଦର ଆମର ଫିଲ୍ଡକେ ଯିବା ଲାଗି କେନାଲ କାଣା କାଣା ମାନେ ଡେଗି କରି ଯିବାକୁ ପଡୁଛି। କେନାଲ ପାନା ଆସିଛେ, ବହୁତ ସୁନ୍ଦର ଫିଲ୍ଡ ଡିଗରାରେ ଅଛେ, ମୁରୁମ୍ ଫିଲ୍ଡ। ବହୁତ ସୁନ୍ଦର ଖେଲସି ଆମନେ। ରନ୍ ଯାଇସି 150, 10 ଓଭରରେ। ସେକେଣ୍ଡ ବ୍ୟାଟିଂ ଇଜି ସେ ଚଏସ୍ କରିପାରବେ। ହେ, କାଣା ଷ୍ଟାଣ୍ଡ କାଇଁ ଏଟା? ଖେଲ୍ ଚାଲିଛେ ଏବେ, 3 ବଜାକେ ଆସବା ଦୁକାନ ସାମାନ। କାର କାର ଖେଲ୍? ଘଣ୍ଟବାଇଲି ଆର୍ ଖରମାଲ। ଆମର୍ ପାଖେ ଆମର୍ ସରପଞ୍ଚ ପହଞ୍ଚି ଯାଇଛନ୍, ତଲଜାରିଂ GP। ଆଉ ଆମର୍ ଦୁଇଟା ଟିମ୍ ପହଞ୍ଚି ଗଲେ ନା, ଦେଖି ପାରୁଥିବ, ଇଆଡ଼େ ଅଛନ୍ ବୋରଗାଁ ଟିମ୍, ଆଉ ଇଆଡ଼େ ଲବଣୀପୁର ଆମର ଅଛନ୍। ଆଉ ଆଗକେ ଆଗକେ ଦେଖାବି ମ୍ୟାଚ୍ କାଣା ରିପୋର୍ଟ ହେବା। ସୁରୁଖୁରୁରେ ହେବା ବୋଲି ଭାବୁଛେଁ। ଭାଇଚାରା ହିସାବରେ ଖେଲ। ଖେଲର ସ୍ପିରିଟ୍ ଯେନ୍ ରହେସି ସେ ହିସାବରେ। ଆଉ ଗୋଟେ ନୂଆ ଫିଲ୍ଡ ରହିଛେ, ବହୁତ ଜଲ୍ଦି ହେନେ ଆରମ୍ଭ କର୍ମା ଏଇ 20 ତାରିଖ। ଦୁଇଟା ଟିମ୍। ଦୁଇଟା ଟିମ୍ର ଟସ୍ ସରି ଯାଇଛେ। ଲବଣୀପୁର ଟସ୍ ଜିତି କରି ବ୍ୟାଟିଂ ନିଷ୍ପତ୍ତି ନେଇଛନ୍। ବରଗାଁ ବୋଲିଂ। ଅନୁରୋଧ, ସେମାନେ ଲବଣୀପୁର ଟିମ୍ ଚାମ୍ପିୟନ ଟିମ୍ ଗୁଟେ। ଆଜି ସେମାନେ ତାକର ଫିଲ୍ଡନେ ଫାର୍ଷ୍ଟ ଲିଗ୍ ମ୍ୟାଚ୍ ଜିତି ସାରିଛନ୍। ଯେ କି ଆସୁଛନ୍ ନରସିଂହ ମାଝୀ, ଟିକେ ଇନଜର୍ଡ ଅଛନ୍ ଆଜି। ଲାଜେଇ ଯାଉଛନ୍। ଆଜିର ଭିଡିଓକେ ଇନେ ଏଣ୍ଡ କରୁଛେଁ। ଆଉ ମୋର୍ ଭିଡ଼ିଓକେ ଟିକେ ସପୋର୍ଟ କର, ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ ଟିକେ ବଢ଼ୁ, ଆର୍ ଟିକେ ଭଲ୍ ଲାଗ୍ବା। ନୂଆ ନୂଆ ଭିଡ଼ିଓ ଡେଲି ଅପଡେଟ୍ ହଉଛେ।